Hello everyone, welcome to our channel Maths Beginning. ଆଜି ଆମେ ଶତକଡ଼ା ବିଷୟରେ ପଢ଼ମା, ଯେନ୍ତା କି 1%, 10%, 100%, 150% ଆଉ 200% ବାହାର କରବାର ସୁପର ଫାଷ୍ଟ ଟ୍ରିକ୍। ତ ଦେଖୁନ୍, 100ର 1% ବାହାର କରବାର ଅଛେ, ତ କାଁ କରବେ? 100 ଆଉ ର ଅର୍ଥ ହେଲା ଗୁଣନ, ଆଉ 1% ବେଲେ 1 ବିଭକ୍ତକ ପରସେଣ୍ଟର ଅର୍ଥ 100। ତ ଏଇଟା କାଣା ହେଇଯିବା? 100 100 ଇନୁ କଟିଯିବା, ତାର ଅର୍ଥ ଦୁଇ ଦୁଇଟା ଶୂନ କଟିଗଲେ ଖାଲି 1 ବଚବା। ତ 100ର 1% ହଉଛେ 1, ଇଟା ହେଇଯିବା ଆମର ଆନ୍ସର। ଇଟା ତ ଆମେ ଜାନନା ଡିଟେଲ୍ସ କରବାରଟା, ଇଟାକେ ଆମେ କାଁ କରମା, ଟ୍ରିକ୍‌ରେ କେନ୍ତା କରମା ଯେ ଦେଖୁନ୍। ତ ଇନେ କାଁ କରବେ, 100ର 1% ବେଲେ ଇନେ ଲେଖବେ 100, ଆଉ 1%ର ଅର୍ଥ କାଁ କରବେ, ଇନୁ ପଛାଡୁ ଦୁଇଟା ସଂଖ୍ୟା ଛାଡ଼ି କରି ଦଶମିକ ବସେଇଦେବେ। ତ ଇନେ ଦୁଇଟା ସଂଖ୍ୟା ଛାଡ଼ି କରି ଦଶମିକ ବସେଇଦେଲେ କେତେ ହେଇଯିବା? 1 ହେଇଯିବା। ତାର ଅର୍ଥ 1 ଏକା ଆନ୍ସର ଆମର ବାହାରିବା। 100ର 1% 1 ଆନ୍ସର। ହେନ୍ତା 200ର 10% ବାହାର କରମା। ତ ଦେଖୁନ୍, ଡିଟେଲ୍ସ କରମା ବେଲେ 200 ଗୁଣନ 10% ବେଲେ 10 ବିଭକ୍ତକ 100, ପରସେଣ୍ଟର ଅର୍ଥ 100, ଶୂନ ଶୂନ କଟିଯିବା ଆଉ 2 ଦଶା 20 ହେଇଯିବା। ଇଟା ତ କନା ଆମେ ଡିଟେଲ୍ସ କରବାରଟା, ଇଟାକେ ଟ୍ରିକ୍‌ରେ କରୁନ୍। ଦେଖୁନ୍, ଟ୍ରିକ୍‌ରେ କରମା ବେଲେ 200ର 10%, ଇନେ ଲେଖବେ 200, ଆଉ 10% ବେଲେ ଗୁଟେ ସଂଖ୍ୟା ଛାଡ଼ି କରି ଭୁଜନି ଆଡୁ ଦଶମିକ ଇନେ ଦେଇଦେବେ, ଯେନ୍ଟା କି ହେଇଯିବା ଇନେ 20 ଆନ୍ସର, ଯେନ୍ଟା କି ଆମେ ଏକ୍ସପ୍ଲେନ କରନା ବି ଆର୍ 20 ଆନ୍ସର ବାହାରିଥିଲା, ଇଥିନ୍ ବି 20 ଆନ୍ସର ବାହାରଲା। ହେନ୍ତା 300ର 100%, ଆପଣମାନେ ଜାଣିଥିବେ କିଛି ବି ସଂଖ୍ୟାର 100% ବେଲେ ସେହି ସଂଖ୍ୟା ଏକା, ଆମକେ କିଛି କରବା ନାଇନ, ଫିର୍ ବି କରିଦଉଛେ। ଦେଖୁନ୍, 300 ଗୁଣନ 100%, 100 ବିଭକ୍ତକ 100, ଇଟା କଟିଗଲା ହେଲେ 300 ଏକା ହେବା ଆନ୍ସର। ଆର୍ ହେନ୍ତା କଲେ ବି 300 ଏକା ହେବା ଆନ୍ସର। 400ର 150%, 400ର 150% ବେଲେ ଦେଖୁନ୍ କେନ୍ତା କରି ହେବା ଯେ, 400ର 150%, 100% ବେଲେ ଗୁଲା ଗୁଲା ସଂଖ୍ୟା, 400ର 100% 400 ଏକା ହେବା, ଆର୍ 50% ବେଲେ ତାର ଅଧା, 400ର ଅଧା 200, ତ 400 ଆର୍ 200 ମିଶିକରି 600 ହେବାର କଥା ଆନ୍ସର। ଇଟାକେ ଆମେ ଡିଟେଲ୍ସରେ କର୍ମା ଦେଖୁନ୍। ତ ଇନେ ଲେଖିନିମି 400 ଗୁଣନ 150%, 150 ବିଭକ୍ତକ ପରସେଣ୍ଟର ଅର୍ଥ ହେଲା 100। ତ ଇନେ ଶୂନ ଶୂନ କଟିଗଲା, ଆଉ ଦେଖୁନ୍ ଇଟା 15 ଚାଉ 60 ହେଇଯିବା, ଆର୍ ଇନର ଗୁଟେ ଶୂନ ଅଛେ, ଇଟା ହେଇଯିବା ଆନ୍ସର 600। ଆମେ ଟୁଣେ ଟୁଣେ ବି କରିପାରମା, ବଏଲେ ମାଇଣ୍ଡରେ ବି ଆମେ କରିପାରମା। ତ 500ର 200% କେନ୍ତା କରି ହେବା ଯେ ଆମେ ବାହାର କର୍ମା। ତ ଦେଖୁନ୍ ଇନେ 500 ଗୁଣନ 200% ବାହାର କରବାର ଅଛେ, 200% ବଏଲେ 200 ଆଉ ପରସେଣ୍ଟର ଅର୍ଥ ହେଲା ବିଭକ୍ତକ 100। ତ ଇନେ କଟିଯିବା ଶୂନ ଶୂନ, 5 ଦୁଣେ ଇନେ ହେଇଯିବା 10, ଆଉ ଇଟା ଦୁଇଟା ଶୂନ ଅଛେ, ତ ଇଟା ଇତାର ହେଇଯିବା ଆନ୍ସର 1000। କିନ୍ତୁ ଆମେ ଇଟାକେ ଦେଖୁନ୍ ମାଇଣ୍ଡରେ ବି କରିପାରମା। 500ର 200%, 500ର ଯଦି 100% ହେଇଥିତା ହେଲେ 500 ନିଜେ ହେଇଥିତା, ତ 200% ବେଲେ ଦୁଇ ଗୁଣା, ତ 5 ଦୁଣେ 10 ହେଇକରି ଇଟା ହେନ୍ତା ବି ଇନେ 1000 ହେଇଯିବା। ଯଦି ଆପଣମାନକେ ଆମର ପଢ଼ାବାରଟା ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରବାର ବିଲକୁଲ ନି ଭୁଲବେ। ଆମର ବହୁତଟେ ଭିଡ଼ିଓ ଅଛେ, ପୂର୍ବ ଭିଡ଼ିଓ ମାନେ ଆପଣମାନେ ଦେଖିନଉନ୍, ଯେନ୍ତା କି ଡିଭିଜିବିଲିଟି ରୁଲ୍ ଅଛେ, ସ୍କୋୟାର ରୁଟ୍, କ୍ୟୁବ୍ ରୁଟ୍, ସଂଖ୍ୟା ମାନଙ୍କୁ ଜାଣିବା, ମେଜରମେଣ୍ଟ, ଯେନ୍ତା କି ଲେନ୍ଥ, ୱେଟ୍ ଆଉ ହାଇଟ୍, ସବୁ ଜିନିଷର ମେଜରମେଣ୍ଟ ଆମେ କରାହେଇଛେ ଆଉ ଭିଡ଼ିଓଟା ଛଣା ହେଇଛେ ଭଲସେ, ଆପଣମାନେ ସିଓର ଦେଖିନେବେ। Thank you everyone.